ହାଏ ଫ୍ରେଣ୍ଡ, କେନ୍ତା ଅଛ? ଭଲ୍ ଥିବେ, ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ବର୍ତ୍ତମାନ ଆମେ ଖେତ୍କେ ଆସିଛୁଁ, ଖେତ୍କେ ଧାନ କାଟି। ଦେଖି ପାରୁଥିବେ ନାଇଁ ଭିଡ଼ିଓ ଚାହୁଁନ୍ତି। ଦେଖ, ରିନା କାଣା କରୁଛନ୍ତି। ହାଏ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଅଛ? ମୁଇଁ ଆଶା କରୁଛେଁ ସବୁ ଭଲ୍ ଥିବ। ତେବେ ଆମେ ଧାନ କାଟମୁ। ରେଡ଼ି ହଉଛନ୍ ଧାନ କାଟବାକେ। ଆମ୍ମାକେ ଦେଖ। ଠିକ୍ ଅଛେ, ନେକ୍ସଟ ଦେଖଉଛୁଁ ଆପଣମାନକେ କେନ୍ତା କାଟୁଛୁଁ, କେନ୍ତା କାଟି ସାରଲେ। ପୁରା ଗେଟଅପ୍ ହେଇଗଲୁ ଦେଖ, ସାର୍ଟ ମୋର ଲଗେଇଦେଲି ନା ଧାନ କାଟବାକେ। ରିନା ଦେଖ, ଆମ୍ମା ବି ଲଗେଇଦେଲି ନା। ଟିକି ଟିକି। ବଢ଼ି ଯାଇଛେ ନା? ଆବାଜି ବୁଆ ଖରା ଚୁଛି ନା, ମୁଡ଼େ ବାନ୍ଧୁଛ ଥଣ୍ଡା। ଆସବେ ନା ବାପା ମାନେ। ଚାଲ ନୁ, 9 ବାଜଲା ନା ବାବୁ, ରେଡ଼ି ହଉଛ ଯେ। ତ ଆମ୍ମା ଆଗେ ଓପନ୍ କର। ଇ ଏରିଆ ତ ପାଣି ଶୁଖି ଯିବାରୁ ଧାନ ଟିକେ ଲଗ୍ ଭଲ୍ ନାଇଁ ହେଲା। ବାକି ବାକି ଦେଖି ପାରୁଥିବେ ଭଲ୍ ଥିବା, ଟିକେ କଞ୍ଚା କଞ୍ଚା ବତର ଦିଶୁଥିବା। ଇଆଡ଼େ ଦେଖୁନ୍। ହଁ, ଚାଲ। କାଟ। ତ କାଟ ସବୁ। ମା ଜୁହାର ନି କରନା ଦେଖ। ବେଶୀ ପାଏନ୍ ମାରଲି, ମୋଟର ଲାଗଲେ ବନେ ଚାଷ ହେବା ନା। କାଁ ବୋଲଛ ଫ୍ରେଣ୍ଡ? ହଏ କି ନାଇଁ? ମେସେଜ କର। ମେସେଜ କଲେ ବି ହେବା। ଠିକ୍ ଅଛେ, ନେକ୍ସଟ। ମୋର୍ ବି ଟାଇମ୍ ଆସିଗଲା ଧାନ କାଟବାର୍। ରିନା ତ ମୁଡ଼େ ଧାବି କରି ଆଗରୁ କାଟି ଦଉଛନ୍। ମୁଇଁ ଜାନବି କେନ୍ତା ଯେ? ବର୍ତ୍ତମାନ ଅଧା କାଟି ସାରିଲୁ ନା, ନେକ୍ସଟ ଟାଇମ୍ ଯିମୁ। ଏଇନା କାଟି ନାଇଁ ସାରବାର୍ ମିଶ୍ରିଟା। ସରେଇ ଦେଲି ପରେ। ଜାଲ କେନ୍ତା ଫୁଟୁଛି। ଆମେ କାଟିଲୁ, ସେମାନେ ସରେଇ ଦେଲେ। ପଲେଇ ଆଇଲା ଧାନ କାଟବାକେ। ହାଏ ଫ୍ରେଣ୍ଡ, କେନ୍ତା ଅଛ? ଦେଖ, ବର୍ତ୍ତମାନ ଏବେ ଭାତ ଖାଉଛନ୍। ଗୋଟେ ଡୋଲି କାଟଲାକେ ଭୋକ୍ ଲାଗଲା ସେମାନକେ, ଭାତ ଖାଉଛନ୍। 12 ବାଜଲା ନା, 12, ଭୋକ୍ ନାଇଁ ଲାଗବା ନା କେଁ? ରିନା ଆଗେ କୁଟି ଦେଲେ ନା, ହେଁ? ଏବେ ମୁଇଁ ପଛେ ଖାଉଛେ, ଦେଖ ନାଇଁ। ମୁଇଁ ନେଇ ଖେଲା, ସେମାନେ ଖେଇ ଦେଲେ ନା, ଦେଖ। ନାଇଁ, ନାଇଁ, ମିଛ କଥା। ରାଇଟ୍ କି ନାଇଁ? ଖେଇ ଦେଖ। ନେକ୍ସଟ, କଞ୍ଚା ମରିଚ। ବର୍ତ୍ତମାନ ଧାନ ଅଧା କାଟି ସାରିଲୁ ନା, ଏବେ ଆମେ ଗାଧି ଆସିଛୁ, ଦେଖିପାରୁଥିବେ ଯୋଉ। ଏବେ ଗାଧୁଛୁ। ଆର୍ ଏବେ ଦେଖ, ଆପଣମାନକେ ଦେଖେବି କେତେ ଦୂର କାଟି ସାରିଲୁ ନା, ହାଲକେ ଆମେ କାଟି। ଚାଲ ବାଏ, ଆଗେ ଦେଖୁଛେ ଭିଡ଼ିଓ କେନ୍ତା ଆପଣମାନକେ। ବାଏ। ବର୍ତ୍ତମାନ ଗାଧି ସାରିଲୁ ନା, ଏବେ ତ ଘରକେ ଯିମା ନା। ବେଲେ ଘରକେ ଯାଇ କରି ରୋଷେଇ ବି ତ କରବାର ଅଛି, ସବୁ ଲୋକ ଖାଇବାର ଅଛି। ଦେଖ, ଇ ପଛଆଡ଼େ ଯେନ୍ ଡୁଲି ଅଛେ, ହେଟା ଗୁଟେ କାକା ଅଛେ, କାଲକେ ଆସିକିନା କାଟମା। ଠିକ୍ ଅଛେ, ବାଏ, ନେକ୍ସଟ ଭିଡ଼ିଓରେ ମିଲମା। ଜୟ ମା ମାଣିକେଶ୍ୱରୀ, ମା ମାଣିକେଶ୍ୱରୀ ଆପଣମାନକେ ସୁଖ ଶାନ୍ତି ରଖିଥାଉନ୍। ତ ଖରା ବି ବହୁତ ହଉଛେ ନା କେଁ? ତାପରେ ଯିଏ ବାବୁ, ଯହ ଧରି ଆନବ ଗୋଟେ ଘନୁ। ସବସ୍କ୍ରାଇବ୍ କରନ୍, ଲାଇକ୍, କମେଣ୍ଟ ନିଶ୍ଚୟ କରବେ। ହନୁ ଜାନଲ କେତେ ଅଛି? ହନୁ ଅଛେ ଯେ ବାକି ଜୁମ୍ କଲେ ଦିଶବା ଯେ କ୍ଲିୟର ନାଇଁ ଦିଶେ। ନାଇଁ ଦେଖ, କାଲକେ ନେକ୍ସଟ ଭିଡ଼ିଓରେ ଆପଣମାନକେ ଆମେ ଦେଖାମା। ତ ବାଏ ଫ୍ରେଣ୍ଡ।